କାର୍ତ୍ତିକ୍ ମାସ୍ ସରୁନ୍ କରି ମଗ୍ଶିର୍ ମାସ୍ ଆଏସି। କାର୍ତ୍ତିକ୍ ମାସ୍ ସରୁନ୍ କରି ମଗ୍ଶିର୍ ମାସ୍ ଆଏସି। ମଗ୍ଶିର୍ ମାସର୍ ଗୁରୁବାର୍ ଦିନେ ଘର୍ ଚକ୍ଚକେଇ ଯାଏସି। ଓଡ଼ିଆ ଘରର୍ ବହ ଟୁକେଲ୍ ଲିପା ପୁଛା କରି, ଓଡ଼ିଆ ଘରର୍ ବହ ଟୁକେଲ୍ ଲିପା ପୁଛା କରି, ବାହାରୁ ସିଧା ଘର୍ ଭିତର୍କେ ଝୁଁଟି ଦେସି ଗାରି। ଝୁଟି କଟା ପରମ୍ପରାଟା ଚାଲି ଆଇଛେ ଯୁଗ୍ ଯୁଗ୍ନୁ। ମା ଲକ୍ଷ୍ମୀକେ ଉସତ୍ କର୍ବାକେ ବହ ଉଠ୍ସି ପହଁ ପହନୁ। ଲୁକେ କହେସନ୍, ଲକ୍ଷ୍ମୀ ମା ବନେ ସଉକି କର୍ସନ୍ ଇ ଝୁଁଟିକେ। ଲୋକ୍ କହେସନ୍, ଲକ୍ଷ୍ମୀ ମା ବନେ ସଉକି କର୍ସନ୍ ଇ ଝୁଁଟିକେ। ହେଥିର୍ ଲାଗି ତ ଝି ବହମାନେ ତାକିଥିସନ୍ ଇ ମଗ୍ଶିର୍କେ। ଖର୍ସି ଲିପା ଘର୍ ଦୁଆର୍ନେ ଧୋପ୍ ଫର୍ ଫର୍ ଝୁଁଟି, ଖର୍ସି ଲିପା ଘର୍ ଦୁଆର୍ନେ ଧୋପ୍ ଫର୍ ଫର୍ ଝୁଁଟି, ମାର୍ବଲ୍ ଆରୁ ସିମେଣ୍ଟ ପଲସ୍ତରା ସଭେ ଯିବେ ହଟି। ଆଗର୍ ଇ ଝୁଟି କଟାକେ ଆଏବାର୍ ପିଢ଼ି ତକ୍ ପହୁଞ୍ଚାମା, ଆଗର୍ ଇ ଝୁଟି କଟାକେ ଆଏବାର୍ ପିଢ଼ି ତକ୍ ପହଞ୍ଚାମା। ବିନ୍ଦୁ ଦେଇ ଦେଇ ଦୁଇଗାରିଆ ଝୁଟି ସମକୁ କାଟି ଶିଖାମା। ବିନ୍ଦୁ ଦେଇ ଦେଇ ଦୁଇଗାରିଆ ଝୁଟି ସମକୁ କାଟି ଶିଖାମା। ଜୁହାର, ଆର୍ଟ ୱାର୍ଲଡ ଅଫ୍ ଗାର୍ଗୀକେ ସମସ୍ତଙ୍କୁ ସ୍ୱାଗତ। ମଗ୍ଶିର୍ ମାସ ପଲେଇ ଆଇଲା। ମଗ୍ଶିର୍ ମାସ ପଲେଇ ଆଇଲେ ଝୁଟି କାଟବାର୍ ଗୁଟେ ଅଲଗା ଔଷଧ ଥିସି। ମଗ୍ଶିର୍ ମାସ ଆଇଲେ କେ ବୁଧବାର ଦିନୁ ପୁରା ପିଠଉ ପୁଠା ବାଟିକିରି, ଆଗର୍ ଦିନୁ ଝୁଟି ଦେଇକିରି, ଗୁରୁବାର ଦିନ ପହ ପହନିକେ ଝୁଟି ଯାକ ଚକ୍ କରୁଥିବା ବେଲେ ଗୁଟେ ଔଷଧ ଲାଗିଯାଏସି। ଆର୍ ମୁଇଁ ଇ ଭିଡ଼ିଓଟା ବନାବାର୍ ମୋର୍ ମୁଖ୍ୟ ଉଦ୍ଦେଶ୍ୟ ହେଲା ଝୁଟି କେ ପ୍ରକୃତିରେ ବୁଝବାର୍ଟା। ଆମର୍ ଇ ଜେନେରେସନ୍ରେ ଝୁଟି ବୋଇଲେ ମେହେନ୍ଦୀ ଦୁଇ ଚାରିଟା ଫୁଲ୍ କାଟିଦେଲେ ଆମେ ଔଷଧ ହେଇଯାଉଛୁ। ମେହେନ୍ଦୀ ଆର୍ ଝୁଟି ଭିତରେ ଗୋଟେ ବାଉଣ୍ଡ୍ରି ଲାଇନ୍ ନାଇଁ ରହେବା। କିଛି ବି କାଟିଦେଲେ ଆମେ ଝୁଟିଟେ ବୋଲୁଛୁ। ବଟ୍ ଯେନ୍ ପୁରୁଣା ଗୋଟେ ପାରମ୍ପରିକ ଝୁଟି ଆମର୍ ଥିଲା, ଗୋଟେ ଝୁଟିଟେ ଦେଲେ ଆମେ ଇହାଦେ ଆମକସିଟେ ଫୁଲ୍ଟେ କାଟିଦେମା ଆଉ ଝୁଟି ହେଇଗଲା ବଲ୍ମା। ହଁ, ସେଟା ବି ବହୁତ ସୁନ୍ଦର ଦିଶ୍ବା। ବଟ୍ ଝୁଟି କାଣା ହଉଥିଲା, ଆମର୍ ଇ ସାଇଡ଼୍ର କଥା, ବିନ୍ଦୁ ନାଇଁ ଦେଲେ ଝୁଟି ସବୁବେଲେ ଅଧୁରା। ମୋର୍ ମା କହେସନ୍, ଝୁଟି ଦେମା ଯଦି ବିନ୍ଦୁ ସେଥିରେ ନାଇଁ ଦେମା, ଝୁଟିଟା ସୁନ୍ଦର ନାଇଁ ଦିଶେ। ଆଉ ଇ ଜିନିଷ ମୁଇଁ ବି ମାର୍କ କରିଛେଁ। ଆପଣ ନିଜେ ଝୁଟିଟେ କାଟବେ, ବିନା ବିନ୍ଦୁ ଦେଇକିରି ସାଧା ସାଧା କାଟବେ, ଏକଦମ୍ ଫାଙ୍କା ଫାଙ୍କା ଲାଗ୍ବା ସେ ଝୁଟିଟା। ତ ଯେତେବେଲେ ବି ଝୁଟି ଦେବାର୍ ଚେଷ୍ଟା କର୍ମା, ଆମେ ଦୁଇ ଗାରିଆ ଡବଲ୍ ଲାଇନ୍ କରିକିରି ଡବଲ୍ ଲାଇନ୍ ମଝିରେ ବିନ୍ଦୁ ଦେବାର୍କେ ଟ୍ରାଏ କର୍ମା। ଆଉ ପିଠଉଟା, ପିଠଉ ଯେତେବେଲେ କରାହେବା, ବାଟ୍ସୁଁ, ମୋଟା ପିଠଉ ନାଇଁ ରଖ୍ବେ। ମୋଟା ରଖ୍ଲେ କାଣା ହେସି, ଆମେ ଫାଇନ୍ ଡିଜାଇନ୍ ମାନେ କରି ନାଇଁ ପାରୁ, ସେଟା ଲଟକି ଯାଏସି। ଆଉ ଶୁଖ୍ଲା ପରେ ବି କାଣା ହେବା, ଉସ୍କି ଯାଏସି ବହୁତ ଜଲ୍ଦି। ପିଠଉ ଟିକେ ପାନିଆ ରଖ୍ଲେ ଭଲକି ଦଉନ୍ ସାର୍କେ ଏକଦମ୍ ଚକ୍ ନାଇଁ କରେ। ଦଉନ୍ ସାର୍ ଏକଦମ୍ ଲାଗ୍ବା କି ନାଇଁ ଗା ବୋଲିକିରି ଭାବ୍ମା, କିନ୍ତୁ 10-15 ମିନିଟ୍ ପରେ ସେଟା ଏକଦମ୍ ପୁରା ହ୍ୱାଇଟ୍ ହେଇକିରି ବାହାରବା, ବହୁତ ସୁନ୍ଦର ଦିଶ୍ବା। ତ ପିଠଉକେ ପାନିଆ ରଖିକିରି ଆମେ ଆମର୍ ହିସାବରେ ଝୁଟି କରିପାର୍ମା। ମୁଇଁ ଇନେ ମୋର୍ ମାର୍ନୁ ଶିଖିଥିବା କିଛି ପୁରୁଣା ଝୁଟି ଚାର୍ ପାଞ୍ଚଟା ଦେଖାବାକେ ଚେଷ୍ଟା କରିଛେଁ, ଯେନ୍ଟା ଆଗରୁ ଲୋକ୍ କାଟୁଥିଲେ। ଇହାଦେ ସେ ଜିନିଷ ମାନେ ବୁଡ଼ି ଯାଉଛେ। ତ ଆଗର୍ ସେ ଝୁଟିମାନଙ୍କୁ ଇନେ କେତେଟା ଝୁଟି ମୁଇଁ କାଟିଛେଁ, ଯେନ୍ଟାକେ କି ଆମର୍ ଜେନେରେସନ୍ର ଛୁଆ ଶିଖିପାରବେ ଆର୍ ଆମେ ଶିଖିକିରି ଫେର୍ ଆମର୍ ଉତ୍ତର ପିଢ଼ିକେ ସେଟାକେ ଟ୍ରାନ୍ସଫର୍ କରିପାର୍ମା। ତ ମୋର୍ ଇ ଛୋଟିଆ ପ୍ରୟାସ ସମକୁ ଟିକେ ପୁରୁଣା ଝୁଟି କେତେଟା ଶିଖାବା। ଆଉ ଆଜି ମୁଇଁ ଛୋଟ୍ ଛୋଟ୍ ଝୁଟି ମାନେ କାଟିଛେଁ। କାଁ କରି ବେଲେ ଇ ଭିଡ଼ିଓଟା ମୋର୍ ମା'କେ ମୁଇଁ ଡେଡିକେଟ୍ କରିଛେଁ। ମୋର୍ ମା ବୋଲସନ୍ ଯେ ଝୁଟି ଯଦି କାଟବୁ, ସୁନ୍ଦର ସୁନ୍ଦର ଗୁଞ୍ଜରୁ ଗୁଞ୍ଜରୁ ଝୁଟି ହେଇଥିବା, ବିନ୍ଦୁ ଗୁଡ଼ାଦୁ ପଡ଼ିଥିବା, ତାହେଲେ ଘରଟା ସୁନ୍ଦର ଦିଶସି। ତାହାକୁ ପରେ ବଡ଼ ବଡ଼ ଝୁଟି ଭଲ୍ ନାଇଁ ଲାଗେ। କିନ୍ତୁ ମୋତେ ବହୁତ ଭଲ୍ ଲାଗ୍ସି। ପଛେ ଆମେ ବଡ଼ ବଡ଼ ଝୁଟି ମାନେ ବହୁତ ସୁନ୍ଦର ସୁନ୍ଦର ଝୁଟି ଅପଲୋଡ଼ କର୍ମା, ଶିଖ୍ମା। ଆଜି କିନ୍ତୁ ମୋର୍ ମାର୍ ହିସାବରେ ଯେନ୍ମାନେ ଛୋଟ୍ ଛୋଟ୍ ଝୁଟି ପସନ୍ଦ କରସନ୍ ଆଉ ଯେନ୍ମାନେ ଭାବସନ୍ ଯେ ଝୁଟି କାଟବାରଟା ବହୁତ କଡ଼ା ଏ, ଝୁଟି କାଟି ନାଇଁ ହୁଏ, ବହୁତ ଟାଇମ୍ ଲାଗ୍ବା, ସେମାନଙ୍କର୍ ଲାଗି ଖାସ୍ ଇ ଭିଡ଼ିଓଟା। ବହୁତ କମ୍ ଟାଇମ୍ ଭିତରେ ବହୁତ ସହଜ ସହଜ ଝୁଟି, ଯେନ୍ମାନେ ଝୁଟି କାଟି ନାଇଁ ବି ଜାନି, ସେମାନେ ଇଟାକେ ଦେଖିକିରି ଦୁଇ ଚାରିଟା ଝୁଟି ତ କାଟି ହିଁ ପାରବେ। କଡ଼ା ଝୁଟି ଗୁଠେ ନାଇଁନ, ସବୁ ଛୋଟ୍ ଛୋଟ୍ ଝୁଟି ମାନେ ସୁନ୍ଦର ସୁନ୍ଦର କିରି। ଏଇଟା କାଟିଦେବେ, ଗୋଟେ ସୁନ୍ଦର ଲାଗ୍ବା। ଆର୍ ଯେନ୍ ବିନ୍ଦୁ କଥାଟା ମୁଁ କହୁଥିଲି, ଆମେ ଯେନ୍ତା ସଜେଇ ସୁଜା ହେଲେ ଆମକୁ ଅଳଙ୍କାର ଦରକାର, ଝୁଟିକେ ବିନ୍ଦୁ ଦରକାର। ତ ଆଉ ଏଇ ଭିଡ଼ିଓଟା କେନ୍ତା ଲାଗଲା, ନିଶ୍ଚୟ ସେୟାର କରିବେ।